ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ସମସ୍ତେ ଭଲ୍ ଅଛୁ। ଆଉ ନାନୀର ଘା ଯେନ୍ କାଲି ଆପଣମାନଙ୍କୁ ଦେଖେଇଥିଲି କିନି, ଟିକେ ସାଇଡ୍ ସାଇଡ୍ ସବୁ ଶୁଖି ଆସିକରି ଖଟି ବସଲା ଭଲିଆ ହଉଛେ, ବେଲେ ଶୁଖିଯିବା, ଡକ୍ଟର ବି କହିଥିଲେ। ବେଲେ ହଲଦିଆ ହେଲେ ସେଟା ଡେଞ୍ଜର, ବେଲେ ହଲଦିଆ ତ ହେବା ଏକା, ବାକି କଲା ଯଦି ହେଇଯିବା ବେଲେ ସେଟା ଟିକେ କାଟବାକେ ପଡ଼ବା, ହଁ, ବୋଲିଥିଲେ। ଆଉ ଯଦି ଲାଲ୍ ହେଇକରି ଶୁଖିଯିବା କିନି, ବେଲେ କିଛି ନାଇଁ, ଶୁଖିଯିବା ବୋଲିଥିଲେ କାଲି। ବେଲେ ଟିକେ ଟିକେ ଶୁଖି ଆସୁଛେ। ବେଲେ ଆଜି ତ ଦେଖୁନ୍, ଆଜି ସାବିତ୍ରୀ ବ୍ରତ। ସମସ୍ତଙ୍କୁ ସାବିତ୍ରୀ ବ୍ରତର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ସମସ୍ତେ ଆଜି ତ ଉପାସ କରିଥିବେ। ଇହାଦେ ତ ମୁଇଁ ସକାଳ 8 ବାଜିଛେ। ବେଲେ ଗାଧେଇ ଗୁଧା କରି ସବୁ କାମ୍ ସାରିଲିନ, ଯେହେତୁ ଖରା ବହୁତ ହଉଛେ, ବେଲେ ଆମେ ଟିକେ ଜଲ୍ଦି ପୂଜା କର୍ମୁ ବୋଲିକିରି ଡିସାଇଡ୍ କରିଛୁଁ। ସମସ୍ତଙ୍କୁ କୁହା ହେଇଛେ ବୋଲୁନ୍ ତ 10:30 ଆଡ଼େ, ବେଲେ ଆସୁନ୍ ଆସୁନ୍ ହେନ୍ତେ ହିଁ 11 ବାଜିଯିବା। ବେଲେ ସବୁ ଫଲମୂଲ କଟାକୁଟି କରବାର ଅଛେ, ରନ୍ଧାବଢ଼ା କରବାର ଅଛେ, ତାପରେ ଦୁବ୍ ଲଟା ବାଛବାର ଅଛେ, କେତେ କାମ୍ ଅଛେ। ବେଲେ ସେଥିର୍ଲାଗି ଜଲ୍ଦି ଆଜି ଗଧା ଗୁଧି କରିକି ପୂଜା ବି କରି ସାରିଲିନ। ଆଉ ଇଶା ଟ୍ୟୁସନ୍ରୁ ଆସ୍ଲାନ, ଇହାଦେ 8 ବଜେ ହେଟା, ବେଲେ ହେ ଜୁଗିଛେ, ରିଶା ଶୁଇଛେ ତାଲି। ବେଲେ ତଲକେ ଇଟା ମୁଇଁ ଯାଉଛେ। ଚାଲୁନ୍ ଫିର୍ ଆଉ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି କାଁ କାଣା କରମି ଯେ ମୁଇଁ କିଛି ଭାବି ବି ନି କେ, ବେଲେ ଇଟା ମତେ କହିଛେ ରିଲ୍ସଟେ ବନାମା ହୋ, ରିଲ୍ସଟେ ବନାମା ବୋଲିକିରି କହିଛେ। ଦେଖୁଁ କାଣା ହଉଛେ ଯେ। ଆଉ ଯେନ୍ଟା କି ଦେଇଛନ୍ ସମ୍ବଲପୁରୀ ଶାଢ଼ୀ ଯେନ୍ଟା ମୁଇଁ ଯେନ୍ ମାମୁଁ ଘରେ ମୋର୍ ଦେଇଥିଲେ, ସେଟା ଏକା ପିନ୍ଧମି, ଆଉ ଅଲଗା ତ କିଛି ନାଇଁ। ଆଉ ଏତେ ଖରା ଥି କାଣା ହେଲେ ୟା ଚୁମ୍କି ଶାଢ଼ୀ ମାନେ ପିନ୍ଧି ପାରବେ। ତ ଚାଲୁନ୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ମୁଇଁ ଟିକେ କାମ୍ ଧାମ୍ ଟିକେ ସାରସି, ତାପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଇଟା ସେ ବଜାର କରିଗଲା ଦିନରଟା ଇଟା। ଆଉ ଇଟା ନିକେ ସେ ଫଲମୂଲ ଘିନି ଯାଇଥିଲୁ। ଆଉ ଛୁଆମାନେ ବି ଆସିକରି କେନ୍ତା ବିକୁଛନ୍ ଦେଖୁନ୍। ଗାଁ ମାନକୁ ଇଟା ସବୁ ବହୁତ୍ ମିଲସି, ଯେନ୍ଟା କି ତାଲ୍, ଖଜୁର, ଚାର୍ ହେଲା, ତାପରେ ଚାର୍ ତ ଶୁଖି ଯାଇଥିସି ନ, ଛାଡୁନ୍, କୁସୁମ୍ କି କୁସମ୍ ବୋଲସନ୍ ଯେନ୍ ସେଟା, ତାପରେ ହଡା ବାହାଡା ସବୁ ଜିନିଷ୍ ମାନେ ପୁରା ରଖିଛନ୍। ଆଉ ପଣସ୍ ଯେ ପୁରା କେତନି କେତେ ପଣସ୍ ମାନେ ଇଟା। ଆଉ ଇଟା ଆମେ ପାଟନାଗଡ଼ ଯାଇଥିଲୁ, ପାଟନାଗଡ଼ ଠାନେ ଇଟା। ଆଉ ଆମର୍ ବଲାଙ୍ଗୀରେ ମୁଇଁ ନି ଦେଖି ଏନ୍ତା ଗୁଟା ପଣସ୍ ମାନେ ପଚକର୍। ଆଉ ପାଟନାଗଡ଼ରେ ନିକେ ହରିଶଙ୍କର ଲାଗି ପୁରା କେତନି କେତେ ପଣସ୍ ଦେଖୁନ୍, ପୁରାପୁରି କୁହା ସଢ଼ା କରି ଆରମ୍ଭ କରିକିରି ଭଲ୍ଟା ସବୁ ରଖିଛନ୍। ଆଉ ହେଟା ପଚରଉଥିଲି କେତେ କେତେ ପଣସ୍ ବୋଲିକିରି, ପଣସ୍ ଗୁଟେ ଆନିକରି ଆସ୍ମୁ ଘିନିକରି। ଆଉ ପଣସ୍ ବହୁତ୍ ଭଲ୍ ଲାଗ୍ସି, ବାକି ନିକେ ଟିକେ ହଲଦିଆ ହଲଦିଆ ହେଇଥିବା, ଟିକେ ତାର୍ ଗୁଦାଲ୍ ବେଶୀ ଥିଲେ ହେଟା ଭଲ୍ ଲାଗ୍ସି। ଇଟା ତ ଆମର୍ ଦେଶୀ ପଣସ୍ ମାନେ, ଯେନ୍ଟା କି ମଞ୍ଜି ବେଶୀ ବାହାରସି, ମିଠା କରସି, ବାକି ମଞ୍ଜି ବେଶୀ ବାହାରସି। ମିଠା ବେଶୀ ଯେ ନିକେ ବେଶୀ ଖାଇ ବି ନି ହୁଏ, ହେଲେ ପଣସ୍ ନିକେ ଆମର୍ ବହୁତ୍ ଫେବରାଇଟ୍ ଆଏ ଆମର୍। ଆଉ ଆମର୍ ମା ବି ବହୁତ୍ ଖାଏସନ୍ ପଣସ୍, ବେଲେ ନିକେ ସବ୍ ଯେନେ ଦେଖଲେ ବି ଆନବୁ ବୋଲସନ୍। ଇନର୍ ବଜାର୍ ଥି ମୁଇଁ ପଣସ୍ ନି ଦେଖି, ହେନେ ପଣସ୍ ଯେ ପଣସ୍ ଯେ ପୁରା ଗଦା। ହରିଶଙ୍କର। ହରିଶଙ୍କର ଲାଗି ପଣସ୍। ହଏ। ହେଦିନେ ମୁଇଁ କେତେ ତୁନସା ଘିନି ଆନିଥିଲି, ଆଉ ଆଜି ନିକେ ଇଶା ଟିଉସନ୍ ଯାଇଥିଲା ଯେ ନିକେ ଟିଉସନ୍ ଆଡ଼ୁ ଆନଲା ବେଲେ ଆଉ କେତେ କେତେ ତୁନସା ଧରିକରି ଆସିଛନ୍ ଇମାନେ। କାଲି ଗୁଟେ ମତେ ଜଣେ କମେଣ୍ଟ କରିଥିଲେ, ଗୁଟେ ଭଉଣୀଟେ, ଆୟୁଷ କି ତମର୍ ଶଶୁର୍ ନି ଘିନା ବିକା କରନ୍ କେଁ ବୋଲିକିରି। ବାକି ଆୟୁଷ ତ ସାନ୍ ଅଛନ୍, ଏନ୍ତା ତୁନସା ଘିନବାରଟା ନି ଜାନବାର୍ ତାଲି। ବାକି ଚିକେନ୍ ଫିକେନ୍, ବାକି ଜିନିଷ୍ ମାନେ ସବୁ ଘିନା ବିକା କରସନ୍। ଆଉ ବାପା ଇହାଦେ ଖରାରେ ନି ବାହାରବାର୍ ନ, ଆଉ ବାପା ପୁରା ଦେଖୁନ୍ 80 ବରଷ୍ ପ୍ଲସ୍ ହେଲାନ। ବେଲେ ତାହାକୁ ଆମେ ବେଶୀ ବାହାରକେ ନି ଯା ବୋଲସୁଁ, ଅତି ଏମର୍ଜେନ୍ସି ନି ହେଲେ ନାଇଁ ଯାନ୍, ଆନସନ୍ ନି ହେଲେ ତୁନସା ସେ ବି। ଆଉ ଇଟା ଦେଖୁନ୍ ମା ଏଇଟା ସବୁ ପଣସ୍ ଏଟା ବାହାର କରିକିରି ସବୁ ମଞ୍ଜି ମାନେ ବାହାର କରୁଛନ୍। ଆଉ ଦେଖୁନ୍ ପୁରା ଧଲା ଦିଶୁଛେ। ଆଉ ଯେନ୍ ଗୁଟେ ହଲଦିଆଟା ଯେନ୍ ମିଲସି, ହାଇବ୍ରିଡ୍ କି କାଣା କିଏ ଜାନେ, ବାକି ହେଟା ମତେ ବେଶୀ ଭଲ୍ ଲାଗ୍ସି। ବେଶୀ ପୁରା ଲମ୍ବା ଲମ୍ବା ହେଇଥିବା ଆଉ ପୁରାପୁରି ପୁରା ହଲଦିଆ ହେଇଥିବା। ଆଉ ଏଇଟା ମୁଇଁ ବଢ଼ା ବୁଢ଼ି କଲିନ ସବୁ ଫଲ୍ ମୂଲ୍ ମାନେ। ଆଉ କେତନି କେତେ କାମ୍ କାଁ କରବେ, ନାନୀ ଥିଲେ ନିକେ ନାନୀ ଫଲ୍ ମୂଲ୍ ବଢ଼ା ବୁଢ଼ି କଲେ ମୁଇଁ ରନ୍ଧା ବଢ଼ା କରସି। ବେଲେ ଏଇଟା ଏକଲା ଜଣେ ସବୁ କାମ୍ କଲା ବେଲକେ ନିକେ, ତାପରେ ମା ଇଆଡ଼େ ପୂଜା ଖଞ୍ଜା ପିଞ୍ଜା ସବୁ କରୁଛନ୍। ହେଟା ସେ ଯେନ୍ ଅରୁଆ ଚାଉଲ୍, ଦୁବ୍ ଲଟା ସବୁ ବଛା ବୁଛି ସେ ସବୁ କଲା ବେଲକେ ପୁରା ଆମେ ପୁରା ହଇରାଣ ହେଇଯାଉଛୁଁ। ଆର୍ ସକାଲୁ 8 ବଜେନୁ ଏଇଟା ଚାଲିଛେ ରନ୍ଧା ବଢ଼ା ସବୁ। ତ ଏଇଟା ମୁଇଁ ବାଢ଼ି ଦେଲିନ ଭୋଗ। ଆମର୍ ପୂଜା ଜାଗା ଇଟା ବନ୍ଧଉଥିଲି, ଆଉ ପଛଆଡ଼ୁ ଇଟା ଇଶା ଆସିକରି ଭିଡ଼ିଓ ବନଉଥିଲା। ବେଲେ ନିକେ ଦେଖୁନ୍, କାଲି ଇଟା ତ ଧୁଆ ହେଇଥିଲା, ବେଲେ ଗାଡ଼ି ତଥାପି ରହେସି, ଆଉ ଇଟା ଟିକେ ବନ୍ଧେ ବୁନ୍ଧା ଦେଇକରି ଗଙ୍ଗା ପାନି ଟିକେ ଛିଚି ଦେମି। ତାପରେ ଇଟା ଝୁଟି ଦେମି ଫେର୍, ଅରୁଆ ଚାଉଲ୍ ବୁତରା ହେଇଛେ, ମା ବୋଇଲେ ଝୁଟି ଦେଇଦେ। ତ ବର୍ ପିପଲ୍ ଗଛ୍ ଆନଲେ କି ତୁଲସୀ ଗଛ୍ ଆନଲେ କି କେତେ କାମ୍ ଅଛେ ନି କହୁନ ପୁରା। ଆଉ ରନ୍ଧା ବଢ଼ା ଦେଖୁନ୍, ଇଆଡ଼େ ଇ କାମ୍ ଚାଲିଥିଲା, ସିଆଡ଼େ ସେ କାମ୍ ଚାଲିଥିଲା, ବେଲେ ପୁରା ମୁଇଁ ନିକେ ମୋର୍ ମୁଡ଼ର୍ ବାଲ୍ ସୁଖାବାର୍ ଲାଗି ବି ମୋର୍ ପାଖେ ଟାଇମ୍ ନି ଥାଇ। ଆଉ ଇହାଦେ ଇଟା ଦେଖୁନ୍ ଦାଏଲ୍ ହେଲାନ, ଆଉ ଗୋଟେ ଦହି ବାଇଗନ୍ ବନେଇ ଦେଇଛେଁ। ଆଉ ଆଜି ବେଶୀ କିଛି ରନ୍ଧା ବଢ଼ା ନି କରେନ, ଆଉ ଦାଏଲ୍, ଦହି ବାଇଗନ୍ ଆଉ ଭଜା ଆଉ ଶାଗ୍ ବନେଇଦେମିନ। ବେଲେ ପରିବା ବି କାଟଲିନ, ଭଜା ଛାନବାର୍ ଅଛେ। ଆଉ ଦାଏଲ୍ ତ ପରଝି ସାଇଲିନ, ଆଉ ଶାଗ୍ ବି ବାଛା ହେଲାନ। ଆଉ ଏଟା ଦେଖୁନ୍, ଏଟା ଝୁନଗା ଆଲୁ ଭଜା, ଝୁନଗା ଆଲୁ ଭଜା କରିଦେମି। ଆଉ ଏଥିରେ ଟିକେ ଲେସୁନ୍ ବଟା ଟିକେ ଦେଲେ ବଢ଼ିଆ ବାସ୍ନା ହେସି, ନାଇଁ ହେଲେ ନିକେ ଖାଲି ଝୁନଗା ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ବେଲେ ଏଥି ତ ସବୁ ଜିରା ଟିକେ ଫୁଟେଇ ଦେଇଛେଁ, ଆଉ ହେଟା ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ଦେଇକରି ଲେସୁନ୍ ବଟା ଟିକେ ଦେଇଦେବେ। ଲାଷ୍ଟକେ ଚିକେନ୍ ମସଲା ଟିକେ ହଉ କି ମିଟ୍ ମସଲା ଟିକେ ଦେଇଦେଲେ ବହୁତ ଭଲ୍ ଲାଗ୍ସି। ଆଉ ଆମ ଉମି କରିକରି ଖାଇବେ ନବା, ଆଉ କେତେ କାଣା କରବେ ହେଲେ ପୁରା କହୁନ୍। ଆଉ ଇଆଡ଼େ ଏଇଟା ମା ଶାଗ୍ ବାଛି ଦଉଥିଲେ, ତୁନ୍ ଶାଗ୍ ଯେ ଘରେ ପୁରା ଗଦା, ଫ୍ରିଜରେ ରଖବାର୍ ଲାଗି ଜାଗା ନାଇନ। ନି ଥିଲେ ଯେ କିଛି ନି ଥାଏ, ଆଉ ଥିବା ବେଲେ ଗୁର୍ଦୁଟେ ଥିବା, ରାନ୍ଧବାର୍ ଲାଗି ବି ଆର୍ ମନ୍ ନି ଲାଗବାର୍ ନ ପୁରାପୁରି। ଏତେ ଗରମ ହଉଛେ ଯେ ନିକେ ନି କହୁନ୍ ନ। ଇହାଦେ ନିକେ ପୁରା 11 ବାଜଲାନ, ଆଉ ମୁଇଁ ମୋର୍ ବାଲ୍ ବି ଇହାଦେ ଶୁଖବା ନି ଦେଲି, ଇହାଦେ ଜଷ୍ଟ ସେ ଟାବଲ୍ କାଢ଼ଲି। ଏନ୍ତା କାମ୍ ସକାଲୁ, ଭେଣ୍ଟେ ଫୁରସତ୍ ନି। ରନ୍ଧାବାର ତଥାପି ଶାଗ୍ ନି ରାନ୍ଧବାର୍ ଦେଲି। ଆଉ ଦାଏଲ୍ ଆଉ ଦହି ବାଇଗନ୍ ଆରୁ ହେଟା ଭଜା ବନେଇ ବସେଇଦେଲି। ସମସ୍ତେ ପୂଜା କରି ଆସି ସାରିଲେନ, ତ ଉପରକେ ଆସିଛେ ସଁ ସଁ ଫୁଁ ଫୁଁ ହେଇକରି। ଆଉ ରେଡ଼ି ହେବାର୍ ଲାଗି ରେଡ଼ି, ଆର୍ କାଣା, ଶାଢ଼ୀ ସୁଢ଼ା ଗୋଟେ ପିନ୍ଧିକରି ଯିମି ପୁରା ପୂଜା। ସମସ୍ତେ ଆସିଲେନ ପୂଜା କରବାର୍ ଲାଗି। ଏନ୍ତା ପୁରା କାମ୍ କାମ୍। ଦୁଇ ଲୋକ୍ ଥିଲେ ଆମର୍ ଜଣା ବି ନି ପଡ଼େ ପୁରା। ଜଣେ ରନ୍ଧା ବଢ଼ା କରସୁଁ, ଜଣେ ଫଲମୂଲ କଟାକୁଟି କଲେ ନିକେ ଜଲ୍ଦି ସରିଯାଏସି। ଏଟା ଏକଲା ଜଣେ ସବୁ କାମ୍ କଲା ବେଲକେ ବେଣ୍ଡ ବାଜି ଯାଉଛେ ପୁରା। କାଁ ରେ କାନ୍ଦୁଛୁ ରେ ମାମା? ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍, ଶାଢ଼ୀ ସୁଢ଼ା ପିନ୍ଧିକରି ରେଡ଼ି ହେଲିନ। ଆଉ ପୂଜା ନି କରବାର୍ ତାଲି, ସମସ୍ତେ ଆସୁନ୍ ଆସୁନ୍ ଯେନ୍ତା ହେଲେ ବି ତ 15-20 ମିନିଟ୍ ଲାଗ୍ବା ଏକା। 11 ବଜେ ଟାଇମ୍ କୁହା ହେଇଥିଲା, ବାକି ନିକେ ପୂଜା କରୁନ୍ କରୁନ୍ ଯେନ୍ତା ହେଲେ ବି 11:30 ବାଜବା। ତ ମୁଇଁ ରେଡ଼ି ହେଲିନ। ଆଉ କାଁ ରେଡ଼ି ହେବେ, ଖାଲି ମେକଅପ୍, ଆଉ ଏତେ ଗରମରେ ମେକଅପ୍ ବି ହେବାଟା ମୁସ୍କିଲ୍ ହେ। ତ ଲିପଷ୍ଟିକ୍ ଆରୁ କ୍ରିମ୍, ପାଉଡ଼ର ବି ନି ଲଗେଇ, ଫାଉଣ୍ଡେସନ୍ ଟିକେ ଲଗେଇ ଦେଇଛେଁ, କ୍ରିମ୍ ଟିକେ ଲଗେଇଛେଁ, ବସ୍। ଆଉ ଶାଢ଼ୀ ଦେଖୁନ୍ କେନ୍ତା ଦିଶୁଛେ ଯେ। ସମ୍ବଲପୁରୀ ଶାଢ଼ୀଟା ଭଲ୍ ଲାଗ୍ବା ବି ଖରା ଦିନେ। ବେଲେ ଆଜ୍ ତ ବେଶୀ ଟିକେ ଖରା ନି କରବା, ଟିକେ ବାଦଲ କରୁଛେ, ଚଲବା, ଏତେ ବେଶୀ ଗରମ ନି ଲାଗ୍ବା। ବାକି କାଁ କରବେ, କାମ୍ ଲାଗି ନିକେ ତଣ୍ଟି ଶୁଖିଗଲାନ ପୁରା। ଦୌଡ଼ି ଧୂପି ତଲ୍ ଉପର୍ ହେଇକରି ସବୁ କାମ୍ କଲା ବେଲକେ ପୁରା ବେଣ୍ଡ ବାଜି ଯାଉଛେ ପୁରା। ଆମେ ଦୁଇ ଲୋକ୍ ଥିସୁଁ ଯେ ଜଣା ବି ନି ପଡ଼େ। ମୁଇଁ ରନ୍ଧା ବଢ଼ା କରସି, ନାନୀ କଟା ବଛା କରସନ୍। ଅଲଗା ବର୍ଷ ଭିଡ଼ିଓ ମାନକୁ ଦେଖି ବି ଥିବେ, ବାକି ଇଥର ଇ ଲୋକକେ ସବୁ କାମ୍ ପଡ଼ିଗଲା ବେଲକେ ମହାନ ମୁସ୍କିଲ୍ ପୁରା। ତ ଚାଲୁନ୍ ଯିବା ତଲକେ ଆଉ ପୂଜା ପୂଜି କର୍ମା। ଇହାଦେ ତ 11:15, 11:20 ହେଇଗଲାନ। ହେଟା କାଁ ବୋଲବ? ହେ ସୁଇଚ୍ ଅଛେ। ଆନଲ କେଁ ଗୁଆ ଡବା? ହଁ, ଅନା ହେଇଛେ ଯେ, ଅନା ହେଇଛେ। ହେଟା ଯେ ତମର ସାମନା ଥି। ଏଟା ନିକେ ସେ ଲିଙ୍ଗ ତୁଲିକରି ପୂଜା ପୂଜି ଏଟା ସବୁ ସମକୁ ସିନ୍ଦୁର ସୁନ୍ଦୁର ମଖା ଚାଲିଛେ ମହାପୁରୁକେ। ଆଉ ଆମର ପୂଜାରୀ ଆଜ୍ଞା ନି ଆସବାର୍ ତାଲି, ଆଉ ସେ ଆସଲେ ଆଜି ଆମର ହେଟା ନୂଆ ବୋହୂ ଗୁଟେ ଆମର ଯେନ୍ ପାଖର୍ କହୁଥିଲେ ନି କିନି, ସେ ଲିସା, ଆଉ ସେ ଆଜି ସଂକଳ୍ପ କରବେ, ପହଲା ହେଇକରି କଲେ ସଂକଳ୍ପ କରବାକେ ପଡ଼ସି। ତ ସେ ସଂକଳ୍ପ କରବେ, ତାପରେ ପୂଜା ପୂଜି ଷ୍ଟାର୍ଟ ହେବା। ତ ପୂଜାରୀ ଆଜ୍ଞା ନି ଆସବାର୍, ଯେଟା ସମସ୍ତେ ବସିଛୁ, ଆଉ ହେନ୍ତେ ହିଁ ବି 12 ବାଜି ଯାଏସି। ଆଉ ଦେଖୁନ୍, ନାନୀ ବି ଶାଢ଼ୀ ସୁଢ଼ା ପିନ୍ଧିକରି ଗାଧି ପାଧି କରି ରେଡ଼ି ହେଇଛନ୍। ଆଉ ଆଜି ଟିକେ ତାହାକୁ ବି ଭଲ୍ ଲାଗୁଥିବା। ହଁ, ଆନି ଦଉଛୁ। ଏଇସା, ସବୁ ନଷ୍ଟ କରିଦେବା ଦେ। ଶୁଣବାନି। ଏ, ଜାନବାର ନାଇଁ ହୋ। ଗାଧି ସାରଲି ନା ମୁଇଁ। ଏତେ ଯୋ କୁଦା ହବ ଯୋ। କାହାରି ଆଶୀର୍ବାଦ ଦଉଛୁ? ଦୁର୍ଗା ଆଇଛେ, କାଲି ମା। ଫୁଲ ଫୁଲା ଟିକେ ଅଛି ନାଇଁ ନହେଲେ। ତ ପୂଜା ସରଲା, 2 ବାଜିଲା, ଆଉ ଏମାନେ ନାଇଁ ଆସବାର୍ ତଲେ। ହେ ମାତା ରାନୀ। ପୂଜା ସରଲା, ଯିବାର ଆଗରୁ ସମସ୍ତେ ମିଶିକରି ଫଟୋ ମାନେ ଉଠାଲେ। ତମେ ସ୍ପେଶାଲ ଥି ଅଛ। ଆମର ମା ମାଉସୀ ମାନେ ବି ଥିଲେ, ସେମାନେ ବି ପୁରା ବହୁତ ଇଣ୍ଟରେଷ୍ଟରେ ଆମକୁ ବି ଉଠା ବୋଲିକରି କହୁଥିଲେ, ଆଉ ବହୁତ ଖୁସି ଲାଗ୍ସି ଇଟା ଏକା। ଆଉ ମତେ ଯେନ୍ ଧରିକରି ଫଟୋ ମାନେ ଉଠେଇଛନ୍ ନିକେ, ମତେ ତ ଏତେ ଖୁସି ଲାଗଲା ଯେ ନିକେ ସେଟା ମାନେ ବହୁତ ଦିନ ପୁରା ମେମୋରି ରହିଯିବା। ଆଉ ଦେଖୁନ୍, ସମସ୍ତେ ଫଟୋ ମାନେ ଏଟା ଉଠାଲୁ, ତାପରେ ଇହାଦେ ଯେ ଯାର୍ ଘରକେ ସମସ୍ତେ ଯିବେ, ତାପରେ ପାଏନ୍ ମାନେ ପିଇବେ, ଗୋଡ଼ ଗୁଡ଼ା ମାନେ ଧୁଇକରି। ତ ଏଇଟା ଆମର୍ ମା ଘରର୍ ବେଷ୍ଟ ଫ୍ରେଣ୍ଡ ମାନେ ଏଟା ଚାରିଟା ଯେନ୍ ଅଛନ୍ ସବୁ। ତାପରେ ଏଇଟା ନିକେ ମା ଗୋଡ଼ ଧୁଇ ସାରିଲେ ପହଲା, ତାପରେ ଇହାଦେ ଦାଦା, ନାନୀ, ତାପରେ ମୁଇଁ ଉପରକେ ଯିମି। ବୋଇଲେ ମା ବାପାର ନିକେ ଇନଷ୍ଟାଗ୍ରାମରେ ରିଲ୍ସ ବନେଇ ଦେଇଥିଲି, ବୋଇଲେ ଭିଡ଼ିଓ ଆଉ ସେଭ୍ ନି କରିନ। ଆଉ ଇନଷ୍ଟାରେ ଯାଇକରି ଆପଣମାନେ ଦେଖିପାରୁଥିବେ କେତେ କେତେ ଲାଇକ୍ ଆଉ ସେୟାର ହେଇଛେ ମା ବାପାରଟା ବେଶୀ କରି ସବୁ। ଆଉ ତାପରେ ଦାଦା ଆଉ ନାନୀଙ୍କରଟା ଏଇଟା। ଆଉ ଦାଦା ନିକେ ମୁଇଁ ଯେତେବେଲେ ଭିଡ଼ିଓ ବନାସି ବହୁତ ଲାଜେ ହେସନ୍, ଆଉ ମତେ ଡର୍ ବି ଲାଗ୍ସି। ସେଥିର୍ ଲାଗି ନିକେ ଆଉ ଦାଦା ଇଆଡ଼େ ଦେଖନ୍ ବି ନି କ୍ୟାମେରା ଆଡ଼େ। ଆଉ ଦେଖୁନ୍, ଏଇଟା ନାନୀ ଗୋଡ଼ ଧୁଇବାର ଭିଡ଼ିଓ। ତାପରେ ନିକେ ଉପରକେ ସବୁ ଫେର୍ ଜିନିଷ୍ ପତର୍ ନେଇକରି ଯିମି। ଇମାନେ ବି ଆସ୍ଲେନ, ରେଡ଼ି ହେଇଥ ବୋଲିକରି କହୁଥିଲି ତାଙ୍କୁ। ତାପରେ ଆମର୍ ବି ଗୋଡ଼ ଧୁଆ ସରଲା ଏଇଟା। ତାପରେ ମୋର୍ ବି ଏଇଟା ଦେଖୁନ୍, ହଁ, ବେଲି। ଇନଷ୍ଟାରେ ଭିଡ଼ିଓ ବନେଇଦେଲା ନିକେ, ତାପରେ ଇଆଡ଼େ ରହିଯାଏସି, ହେନ୍ତା ହେସି। ଦୁଇଟା ମୋବାଇଲରେ ଭିଡ଼ିଓ କେନ୍ତା କରି ହିସାବ ହେଲେ ବନେଇ ପାରବା। ବେଲେ ଗୁଟେ ଇନଷ୍ଟାରେ ଦେଖିପାରବେ ଫୁଲ୍ ଭିଡ଼ିଓ ମାନେ। ତାପରେ ଏଇଟା ମା ଘର ଭିଡ଼ିଓ ମାନେ ପଠେଇଛନ୍। ସୁଭି ବି ଏଇଟା ଫାର୍ଷ୍ଟ ଟାଇମ୍ କଲା, ଯେହେତୁ ଫାର୍ଷ୍ଟ ବେଲେ ବିହା ହେଇଥିଲା ନ, କେତେ, ଏପ୍ରିଲ 24, ତାପରେ ପଡ଼ଲା ପହଲା ବର୍ଷ ନି କରନ୍ ବୋଲସନ୍, ସେକେଣ୍ଡ ବର୍ଷ ବାବୁ ରହେଲା, ବାବୁ ଦିହେଁ ରହେଲା ବେଲକେ ନି କରି, ଆଉ ଏଇଟା ପହଲା ହେଇକରି କରୁଛେ। ବେଲେ ଇଟା ମା ବାପାର ଭିଡ଼ିଓ, ତାପରେ ସୁଭିଙ୍କର ଭିଡ଼ିଓ ବି ଦେଖିପାରବେ। ଗୁଟେ ଭିଡ଼ିଓରେ ଦେଖୁନ୍ କେତେ ଜଣଙ୍କର ଗୋଡ଼ ଧୁଆ ଆପଣମାନେ ଦେଖିପାରବେ, ପୁରାପୁରି ପାଞ୍ଚ ଲୋକର ଗୋଡ଼ ଧୁଆ ଦେଖିପାରବେ। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆମର୍ ନୂଆ ସାବିତ୍ରୀ ଆଉ ସତ୍ୟବାନ। ଆଉ ଇଟା ଦେଖୁନ୍, ଜୁଲାଇ ଫାର୍ଷ୍ଟ ୱିକ୍ରେ ପଲେଇ ଆସ୍ବେ। ଆଉ କାକାର ଝିଅର ବିହାଘର ଅଛେ ବରଗଡ଼ରେ, ତାପରେ ବାବୁର ବାର୍ଥଡେ ବି ଅଛେ। ବାବୁର ବାର୍ଥଡେର ବି କିଛି ଆମେ ତૈୟାରୀ ନି କରବାର୍ ତାଲି, ସେମାନେ ହେଟା ଜଲ୍ଦି ହେଥିର୍ ଲାଗି ଆସ୍ଲେ ହେଇକରି। ଅମିତ ପଛେ ଆସୁଥିବା, ବାପା ମାସ୍ ଲାଷ୍ଟ ଆଡ଼େ ଆସିପାରନ୍, ଯେହେତୁ ଘର ଦୁଆର ମେଲା ହେଇକରି ଅଛେ, କ୍ୟାମେରା ମାନେ ଲାଗିଛେ ସବୁଆଡ଼େ। ବାକି ନିକେ ଘର ଦୁଆର କେଚକେଚା ହେଇଯାଏସି କିନି, ବେଲେ ଆଗରୁ ଟିକେ ଆସ୍ବେ ବାପା, ସବୁ ସଫା ସୁତର କରବେ, ତାପରେ ହେଇକରି ଫେର୍ ଘେ ସୁଭି ଘରେ ସମସ୍ତେ ମା ଘରେ ଆସ୍ବେ। ଆଉ ଏଟା ଦେଖୁନ୍, ଏଟା ଯେନ୍ ଗୋଡ଼ ଧୁଇଛେ ପାଏନ୍, ସେଟା ଥାଲିରେ ମୁଁ ପିଇମି ବୋଲୁଥିଲା ଯେ ଅମିତ ବିଲକୁଲ ନାଇଁ ବୋଲୁଥିଲା। ଆଉ ଆମକର୍ ମଜା ଲାଗିଗଲା ଭିଡ଼ିଓ ଦେଖିକରି। ଆଉ ଆଶୀର୍ବାଦ। ଛି, ଛି। ଛି, ଛି, ଛି। ଛି, ଛି, ଛି। ଏଟା କି? ନାଇଁ, ଛଡ଼ା ଥାଉ। ନାଇଁ, ନାଇଁ, ଟିକେ, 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 ଟିକେ। ପିଇ ଦିଅ କେ ଛୋଟ। ନାଇଁ, ଟିକେ, ଗୋଡ଼ ହାତ ଟିକେ ପିଇ ଦେବ, ମୁଣ୍ଡ ଟିକେ, ମୁହଁ ଟିକେ ପାଦୁକା କରିଦେବା। ରାତିରେ ଆଉ କିଛି ଭିଡ଼ିଓ ନି ବନାଲିନ, ଇଟା ଗ୍ୟାସ୍ ପତର୍ ସବୁ ସଫା କରିଦେଲିନ, ଯେହେତୁ କାଲି ସକାଲେ ଆମର୍ ମିଠା ଭୋଗ ଲାଗ୍ସି। ଅଧା ଆଡ଼େ ତ ନିକେ, ଇମାନେ ଇଟା ଲଗାସନ୍, ବାସି ପଖାଲ୍, କିନେ ଆଡ଼େ ଝୁରି ମାଛ୍, ସବୁଆଡ଼େ ସବୁ ଅଲଗା ଅଲଗା ଅଛେ। ଆମର୍ ଆମେ ମିଠା ଭାତ୍ ଲଗାସୁଁ, ହେଥିର୍ଲାଗି ଗ୍ୟାସ୍ ସବୁ ସଫା କରିଦେଇଛେଁ। ଆଉ ଆଲୁ ପୁଟଲ୍ ଭଜା ଆଉ ରୁଟି ବନେଇଥିଲି, ସମସ୍ତେ ଖାଇସାରିଲେନ। ତାପରେ ଯାଉଛେନ ଉପରକେ, ଆଉ ଭିଡ଼ିଓ ବନାବାର ହିମ୍ମତ ବି ନି ଥାଇନ। ଆଉ ଖାନା ପିନା ଭିଡ଼ିଓ ବି ଆଉ ନି ବନେଇନ, ପୁରା ଲେଟ୍ ହେଇଯାଇଥିଲାନ କିନି। ବେଲେ ହେତେଲେ ମୁଗ୍ ସିଝା, ମୁଗ୍ ସିଝା ବୋଲଛେ, ଗଜା ମୁଗ୍ ଆରୁ କଦଲୀ, ନଡ଼ିଆ ସବୁ ଚିଟକି କରି ଖାଇଥିଲୁ। ଆଉ ତାଙ୍କର୍ ଲାଗି ଇଟା ରୁଟି ଆଉ ଇଟା ନେଇକରି ଯାଉଛେଁ। ଫ୍ରିଜରେ ରଖବାର୍ ଲାଗି କିଛି ବି ଜାଗା ନିନ, ତୁନ୍ ଶାଗ୍ ପୁରାପୁରି ପେକ୍ ଅଛେ। ଆଉ ସକାଲର ଫଲ୍ ମୂଲ୍ ବି ଖାଲି ଦନାରେ ଖାଲି ବାଢ଼ବେ ନ, ହେଟା ମାନେ ତ ଖାଇ ନି ହୁଏ। ବାକି ଆମେ ଯେନ୍ ଗଜା ମୁଗ୍ ବନେଇଥିଲୁ, ସେଥିରେ କଦଲୀ, ନଡ଼ିଆ, ଚିନି ଦେଇକରି ଚିଟକି ଦେଇକି ସେଟା ଖାଇଲୁ। ଆଉ ଏଟା ଫଲ୍ ମୂଲ୍ ଇଟା ସବୁ ଅଛେ ତାହେଲେ ବାପା ବୋଇଲେ ରଖିଦେଇଥା ଫ୍ରିଜରେ, କାଲ୍‌କେ ମୁଇଁ ସକାଲେ ଖାଇମି ବୋଇଲେ, ତାକର୍ ଲାଗି ଏଇଟା ରଖା ହେଇଛେ। ତ ଚାଲୁନ୍ ଫିର୍, ବାଏ ବାଏ, ଗୁଡ୍ ନାଇଟ୍।